ହ୍ୟାଲୋ ଫ୍ରେଣ୍ଡସ୍, ତ ଆମେ ଇଟା ବାହାରିଛୁଁ ରେଷ୍ଟୁରାଣ୍ଟ, ପାର୍ବତୀ ରେଷ୍ଟୁରାଣ୍ଟ ଯାଉଛୁଁ ଆମେ ଇଟା ଆର୍ଯ୍ୟନର ଫରମାଇଶରେ ଖାନା ଖାଇବାର୍ ଲାଗି। ତ ଆଜି ବହୁତ ଭିଡ଼ ଅଛନ୍, ଦେଖୁନ୍ ରେଷ୍ଟୁରାଣ୍ଟ କେତେ। ରେଷ୍ଟୁରାଣ୍ଟ ଆମେ ଇଟା ଫାର୍ଷ୍ଟ ଟାଇମ୍ ଯାଉଛୁଁ ଇ ରେଷ୍ଟୁରାଣ୍ଟକେ। ଆଉ ଚଲୁନ୍ ଯିମା, ଇଟା ଭି ବଜାର ଅଛେ, ଆଦେ ପାର୍ବତୀ ରେସିଡେନ୍ସ, ଇଟା ରେଷ୍ଟୁରାଣ୍ଟ। ତ ଇଟାରେ ଗୁଟେ ସାଇଡ୍ ସ୍ମାର୍ଟ ଅଛେ, ଆଉ ଗୁଟେ ସାଇଡ୍‌ରେ ରେଷ୍ଟୁରାଣ୍ଟ ଅଛେ, ଉପର ଫ୍ଲୋର୍ ଅଛେ, ସାଇଡ୍ ସେକେଣ୍ଡ ଫ୍ଲୋର୍ ୟା ଥାର୍ଡ ଫ୍ଲୋର୍‌ରେ। ତ ଆର୍ଯ୍ୟନ କେତେ ଧୀରେ ସୁସ୍ଥା ଆଲସି ବାଗିର ଚଲୁଛେ ଇଟା। ଲିଫ୍ଟ ଅଛେ, ସେ ଲିଫ୍ଟ ନି ଦେଖବାର, ସେ ଉପର ଭାଗୁଥିଲା ବେଲେ ତାକେ ର କହିଲି, ଲିଫ୍ଟରେ ଯିମା କହିଲି। ତ ଲିଫ୍ଟର ଆମେ ୱେଟ୍ କରଛୁଁ। ଇଟା ସେକେଣ୍ଡ ଫ୍ଲୋର୍‌ରେ ଅଛେ। ଲିଫ୍ଟ ଭିତରେ ଏଣ୍ଟ୍ରି କଲୁ। ଇଟା ଆମେ ଇ ରେଷ୍ଟୁରାଣ୍ଟକେ ଫାର୍ଷ୍ଟ ଟାଇମ୍ ଆସିଛୁଁ, ଆଗରୁ କେବେ ବି ନି ଆସିଥାଇ। ବାକି ଭଲ୍ ଅଛେ, ଖାନା ପିନା ଭଲ୍ ଅଛେ, ତାର୍ ଚାର୍ଜ ବି ଭଲ୍ ନଉଛନ୍ କହିକି ତ ଆଗରୁ ଟିକେ ଶୁନିଥିଲୁଁ। ତ ଇଟା ଆର୍ଯ୍ୟନର ଫରମାଇଶରେ ଆସିଛୁଁ ଇଟା। ଭିତରେ ଡେକୋରେସନ୍ ଲେକିନ୍ ବହୁତ ବଢ଼ିଆ କରାହେଇଛେ। ଇଟା ଏଣ୍ଟ୍ରିଟା, ବହୁତ ବଢ଼ିଆ ଡେକୋରେସନ୍ ଅଛେ ଭିତରେ। ଇଟା ରେଷ୍ଟୁରାଣ୍ଟର ଭିତରଟା ବହୁତ ବଢ଼ିଆ ପୁରାପୁରି ଡେକୋରେସନ୍ ହେଇଛେ, ଭଲ୍ ଲାଗୁଛେ ଭିତରେ। ଫାର୍ଷ୍ଟ ତ ଆମେ ଇଟା ବାହାରେ ବସ୍ମୁ କହିକିନା ଭାବଲୁ, କାଏଁ କି କ୍ରିକେଟ ଟିଭି ଚଲୁଥିଲା ତାଙ୍କର୍, ତ କ୍ରିକେଟ ଚାଲୁଥିଲା, ତ ଏମାନେ ବାହାରୁ ବସ୍ମୁ କହିଲୁ। ଫେର୍ ମୁଇଁ ଭିତରେ ବସ୍ମା କହିଲି, ବାହାରେ କାଣା ବସ୍ମା କହିଲି। ତ ଫେର୍ କେବିନ୍‌କେ ଆମେ ଗଲୁ। କେବିନ୍ ବି ପୁରା ଅଲଗା ଅଲଗା ସେକ୍ସନ୍ ଅଛି, ଯେନେ ଚାହେବା ବାହାରେ ଓପନ୍‌ରେ ବି ବସି ପାରବେ, ଆଉ କେବିନ୍ ଭିତରେ ବି ବସି ପାରବେ। ତ ଆମେ କେବିନ୍ ଭିତରେ ଇଟା ବସ୍ଲୁ। ଗଲୁ ଅର୍ଡର କରବା। ବେଟା, ଚିକେନ ମେନ୍ୟୁ ଦେଖ, ତୋର ଚିକେନ। କେନ୍ଟା? ନାଇଁ ତ, ଏକା ଅଛି। ତୁମେ ପେଜ୍ ଉଲ୍ଟି ଇଏ କର। ଫିସ୍ ଅଛେ। ଆଉ କାଣା ଆର୍ଯ୍ୟନ, ତୁଇ କାଣା କିଛି ମଗାବୁ ବୋଲେ ଦେଖ। କାଣା ଖାଇବୁ? ଯେମାନେ ଦେଖୁଛନ୍, ହେମାନକେ ଖାଇଦେବି। ଯେନ୍ ମାନେ ଦେଖୁଛନ୍, ତାଙ୍କେ ଖାଇଦେବୁ। ଏନ୍ତା କେନ୍ତା କରବୁ? ଗଧା। ସବସ୍କ୍ରାଇବ୍ କେହେ ନି କରନ୍, ଲାଇକ୍ ହେଲେ କେହେ ନି କରନ୍। ହେନ୍ତା ନି କହୁତା। ତୋର ମୋର। ହ୍ୟାଲୋ କରିଦେ। ତ ଚଲୋ, ଖାନା ଅର୍ଡର କରୁ। ଆଇସ୍କ୍ରିମ୍ 50 ଟଙ୍କା। ତ ଫାର୍ଷ୍ଟ ଆମେ ଇଟା ମସାଲା ପାପଡ଼ ଅର୍ଡର କରିଥିଲୁ। ମସାଲା ପାପଡ଼ ଭଲ୍ ଲାଗ୍ସି ନା? ହେନ୍ତି ଦେଖିକିନା। ये खाएगा। ପ୍ଲେଟ୍। ଚଲ ବେଟା, ଖା, ଶୁରୁ କର। ଚଲବା, ଚଲବା, ଚଲବା। ଏ ଗରମ ଥିବା ବେଟା, ବହୁତ ପୁରା ହଟ୍। ରୁକି ଯା। ରୁକେ ବେଟା, ରୁକ୍। ଏଇଥି ବି ଫଟୋ। ଆର୍ଯ୍ୟନ ତାର୍ ଲାଗି ଚିକେନ ରୋଷ୍ଟ ଅର୍ଡର କରିଥିଲା, ଆଉ ଆମେ ଆମର୍ ଲାଗି ବିରିୟାନୀ, ଚିକେନ ବିରିୟାନୀ ଅର୍ଡର କରିଥିଲୁ। ତ ଚିକେନ ବିରିୟାନୀ ଦେଖବାର୍ ଲାଗି ଯେତ୍କି ସୁନ୍ଦର ପୁରା ଲାଗୁଛେ, ଖାଇବାର୍ ଲାଗି ବି ଏତ୍କି ଟେଷ୍ଟି, ପୁରା ବହୁତ ବଢ଼ିଆ ବନିଥିଲା, ଭଲ୍ ଲାଗଲା ଲେକିନ୍। ତ ତାପରେ ଆରିୟନ ଫେର୍ ଅର୍ଡ଼ର କରଲା ଏଇଟା କ୍ରିସ୍ପି କର୍ନ। ଏଇଟା ତ ଆଉ ଟେଷ୍ଟି ଲାଗୁଥିଲା, ବହୁତ ବହୁତ ବଢ଼ିଆ ଲାଗୁଥିଲା କ୍ରିସ୍ପି କର୍ନଟା। ସେ ତାର୍ ଲାଗି ଅର୍ଡ଼ର କରିଥିଲା, ବାକି ଆମେ ବି ଟିକେ ଟିକେ ଖାଇ ପକାଲୁ। ତାପରେ ଲାଷ୍ଟରେ ଫାଇନାଲରେ ଆମେ ଖାନା ପିନା ପୁରା କମ୍ପ୍ଲିଟ୍ କରିଥିଲା, ସବୁ ଖାଇଦେଇଛୁ, ସବୁ ଖାଇଦେଇଛୁ। ଆରିୟନ ବି ଦେଖ, ତାର୍ ଚିକେନ୍ ରୋଷ୍ଟ ପୁରା ଖାଇଦେଇଛେ, କମ୍ପ୍ଲିଟ୍ କରିଦେଇଛେ ପୁରା ଖାନା। ଆକ୍ଚୁଆଲି ଖାନା ରିଏଲରେ ବହୁତ ଟେଷ୍ଟି ଲାଗୁଥିଲା, ହେଥିଲାଗି ଏତ୍କି ଆମେ ଖାଇଲୁ, ନାହେଲେ ଖାଇ ବି ନି ପାରିଥିତୁ ଏତ୍କି। ତାପରେ ଲାଷ୍ଟରେ ଆମେ ଏଇଟା ଅର୍ଡ଼ର କରିଛୁ ମସାଲା କୋଲ୍ଡ ଡ୍ରିଙ୍କସ୍, ଲାଷ୍ଟରେ ଭଲ୍ ଲାଗ୍ସି। କାଣା ପିଉଛୁ? ନା, ତୋର ବାପା, ଥାଉ, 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 ଠିକ୍ ଅଛେ, ଥାଉ, ଥାଉ, କେନ ଥୋଇଦେ। ଗୋଲୁ, କେନ୍ତା ଲାଗୁଛେ, ଟେଷ୍ଟି? ମସ୍ତ। ପି, ଚିଲ୍, ଚିଲ୍। ଏତେ ଥଣ୍ଡା ଲାଗିଥିଲା, ଫେର୍ କୋଲ୍ଡ ଡ୍ରିଙ୍କସ୍ ପିଉଛୁ, ତୋର ବାପାର ସବୁ ଧୁପି ଦେବୁ। ଚାଲ, ପ୍ଲିଜ୍, ଫଟୋ। ଓପନ୍ କର ଡବା, ଡବା ଓପନ୍ କର। ଆରିୟନକେ କାଣା ଗିଫ୍ଟ ମିଲିଛେ ଦେଖୁନ୍। ଏଟା ଆରିୟନର ଫରମାଇଶରେ ଆମେ ଆସିଛୁଁ ଆଜି। ସେ କାଲି ଆସବାର ଥିଲା ପରେ କାଲି ଆସି ନି ପାରଲୁ। ଦେଖା ବେଟା, ଇଆଡ଼େ ଘୁମା ଟିକେ, କହ। ଆରେ କାଣା? ପାର୍ବତୀ ରେସିଡେନ୍ସ। ଚଲ, ଠିକ୍ ଅଛେ ତ? ଏଟା ଖାନା ପିନା ସବୁ କମ୍ପ୍ଲିଟ୍ କରି ସାରଲୁ, ଆଉ ବିଲ୍ ପେମେଣ୍ଟ କରିକିନା ଟିକେ ବାହାରେ ଫଟୋ ଫୁଟା ଟିକେ ଆମେ ଉଠାଲୁ। ଫଟୋ ନି ଉଠେଇଥିଲୁ ବିଲକୁଲ ବି। ବାହାର ଡେକୋରେସନଟା, ଲେକିନ୍ ତାର ଏଣ୍ଟ୍ରିଟା ବହୁତ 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 ସୁନ୍ଦର ହେଇଛେ ପୁରା। ଭଲ୍ ଗୁଟେ ମାନେ ଫଟୋ ସେକ୍ସନ୍ ଟାଇପ୍‌ର ଗୁଟେ ଫଟୋ କର୍ଣ୍ଣର। ଆପଣ ଆଉ ଫ୍ରେଣ୍ଡସ୍, ଆମେ ଇଟା ଫଟୋ ଫୁଟା ଉଠେଇକିନା ଇଟା ଫେର୍ ଲିଫ୍ଟରେ ଫେର୍ ଇଟା ତଲକେ ଯାଉଛୁଁ। ଇଟା ଗାଡ଼ି ତଲେ ପାର୍କିଂ ହେଇଛେ, ତ ଲିଫ୍ଟର ୱେଟ୍ କରୁଛୁଁ ଇଟା। ଆରିୟନ ଦବୁଛେ ଗ୍ରାଉଣ୍ଡ ଫ୍ଲୋର୍। ଆଉ ଫ୍ରେଣ୍ଡସ୍, ଭିଡ଼ିଓ ଇନୁ ମୁଇଁ ଏଣ୍ଡ କରୁଛେଁ। ଆଉ ଯଦି ଭିଡ଼ିଓ ଆପଣକେ ମୋର୍ ବ୍ଲଗ୍ ପସନ୍ଦ ଲାଗଲା, ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର ସେ କରିଦେବେ ଫ୍ରେଣ୍ଡସ୍। ଆଉ ଥରେ ଯେନ୍ତା ହେଲେ ବି ସୁନ୍ଦରଗଡ଼ର ଏଇ ପାର୍ବତୀ ରେସିଡେନ୍ସକେ ଖାଇବାର୍ ଲାଗି ଆସବେ। ଆଉ ବ୍ଲଗ୍ ମୁଇଁ ଇନୁ ଏଣ୍ଡ କରୁଛେଁ ଫ୍ରେଣ୍ଡସ୍, ବାଏ।